ସମ୍ବଲପୁରୀ ଲାଙ୍ଗୁଏଜରେ ଯୋଉ ତାକୁ ଡବ୍ କରାଗଲା, ଏଟା ଟୋଟାଲି ବୁଲସିଟ୍ ନନସେନ୍ସ ଜିନିଷ। ଆରେ ନାନୀ, ତୋତେ କିଏ ଡାକଲା ଏଇ ବିଷୟ ବାର୍ତ୍ତାଲାପ କରବା ଲାଗି? ତୋର ଔକାତ ଅଛେ କି ଏଇ ବିଷୟ କଥା ହେବାର ବି? ବୁଲସିଟ୍ ନନସେନ୍ସ ଜିନିଷ। ଆରେ ହଁ, ଏଇଟା ନନସେନ୍ସ ଜିନିଷ। ଏଇଟା ଇନଷ୍ଟାଗ୍ରାମ ରିଲ୍ ଗୋଟେ ଚଲା ତ ଦେଖା ଇମାନକେ। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ମର୍ଜି ଯିବା। ବୁଲସିଟ୍ ଲାଗ୍ସି ପରେ ବୋ, ଆମର ସମ୍ବଲପୁରୀ ଭାଷା ମୁଭି। ଇଟା କାଏଁଟେ? ରିଲ୍ କାଏଁ ଯେ ବନଉଛୁ? बात तो सही है। ଆଜି ସମ୍ବଲପୁରୀ ଲାଙ୍ଗୁଏଜ ଡବ୍ ହେଲା, କାଲି ବ୍ରହ୍ମପୁରୀ ଲାଙ୍ଗୁଏଜ, ଆପଣ ବ୍ରହ୍ମପୁରୀ ଗୋଟେ ଲାଙ୍ଗୁଏଜ ଡବ୍ କରିବେ। ଆମେ କାଏଁଟା ଖାଇମୁ, ଆମେ କେନ୍ତିକି ଯିମୁ, ଆମେ କାଏଁ କରମୁ, ଆମର ପେଟ୍ କେନ୍ତା ପୋଷମୁ, ଇ ପ୍ରକାର ତମେ ଭାବୁଛ। ସମ୍ବଲପୁରୀ ଭାଷା ଦି ଡବ୍ ହେଲା, ତମରଟା ଫାଟୁଛେ। ବ୍ରହ୍ମପୁରୀ ଭାଷା ଦି ଯେତେବେଲେ ଡବିଂ ହେବା ନା, ତମରଟା ଆର୍ ବହୁତ ଫାଟବା। ଯେତେବେଲେ କୋରାପୁଟିଆ ଭାଷା ଦି ଡବିଂ ହେବା, ତମେ ତ ଓଡ଼ିଶା ପୁରା ଛାଣି ଦେବ ହୋ। ତାହେଲେ ଓଡ଼ିଶା ରହିଲା କୁଆଡୁ? ବେଲୁ ଓଡ଼ିଶା ରହିଲା କୁଆଡୁ ବେଲୁ ନା, ଆମେ ଓଡ଼ିଶାର କି? ଆମେ ତ ପଶ୍ଚିମ ଓଡ଼ିଶା। ହେଲା, ଆମେ ମାନନୁ, ଆମେ ଓଡ଼ିଶାରେ ଯେ ଇଟା କାଣା ଲେଖା ହେଇଛେ ଇଟା? ଦେଖି, ଦେଖି, ଦେଖି ପକା ଗୋଟେ ଥର। ପଶ୍ଚିମ ଓଡ଼ିଶା କେନ୍ସି କଲାକାରକେ ଆମର ଓଡ଼ିଆ ଇଣ୍ଡଷ୍ଟ୍ରି ୟାନି ସିନେମା ଘରତି ଗୋଟେ ବି କାମ ଦିଆନି ଯାଏ ବୋଲିକରି ଇମାନେ ଲିଖିଛନ୍। ଇଟା କେନ୍ ଲିଖିଛେ? ନାଇଁ, ତୋର ବୁଆ ଲିଖିଛେ କେ ଇଟା? क्या बोला तूने? ତୋର ବୁଆ ଲିଖିଛେ କେ ଇଟା? ମୋର ନାଁ ରୂପଶ୍ରୀ। अच्छा। ମୋର ନାଁ ରୂପଶ୍ରୀ। ମୋ ଘରେ ଗୋଟେ ଡାକ ନାଁ ଅଲଗା ଅଛି। ଆରେ ହଁ, ହଁ, ଏବେ କହିବୁ ନା, ମୋର ନାଁ ହେଟା, ମୋର ନାଁ ହେଟା, ମୁଇଁ ଖାଇସି ଅଲଗା ଷ୍ଟାଇଲରେ, ହଗସି ଅଲଗା ଷ୍ଟାଇଲରେ, ମୁତସି ଅଲଗା ଷ୍ଟାଇଲରେ, ଆର୍ ଗାସି ବି ଅଲଗା ଷ୍ଟାଇଲରେ। ଇଟା ଏକା କହିବୁ ତୁଇ, ଆର୍ କାଣା କହିବୁ ତାଇ ବେ ତୁଇ? ଫିର୍ ଥରେ ପଚରୁଛେ, ତୋତେ କିଏ ଡାକଲା ଇ ବିଷୟ ତି ବାର୍ତ୍ତାଳାପ କରବାର୍ ଲାଗି? ମତେ ଘରେ ସମସ୍ତେ ସେଇ ନାଁରେ ଡାକିବେ, ତା ମାନେ ନୁହେଁ ଯେ ମୋର ପ୍ରଫେସନରେ ମତେ ସମସ୍ତେ ସେଇ ନାଁରେ ଡାକିବେ। ଏ ବୁଆ, ତମର ନାଁ ତ ବ୍ରାଣ୍ଡ ନାମ ଥିବା, ଲୋକମାନେ ଡାକୁଥିବେ, "रानी साहब पधार चुके हैं" ବୋଲକେ, ଏନ୍ତି ବୋଲକେ ଡାକୁଥିବେ ତୋକେ। बड़ा हरामी हो बेटा। ଓଡ଼ିଆ ଇଣ୍ଡଷ୍ଟ୍ରିର ଲାଙ୍ଗୁଏଜ ହେଲା ଓଡ଼ିଆ। ତୋତେ ଆମର ସମ୍ବଲପୁରୀ ଭାଷା ତେଲୁଗୁ ଲାଙ୍ଗୁଏଜ ପରେ ଲାଗୁଛେ କି? ବହିଆ ବହି ହଉଛୁ କି ତୁଇ? କାନେ କୁନା ତେଲ ଦେ ରେ ନନି, ତେନେ ଭଲସେ ଶୁନି ପାରବୁ ନି, ଶୁନି ବି ନି ପାରୁ। ତମ ଲାଙ୍ଗୁଏଜ ତମେ ମାନେ କ'ଣ ସମ୍ବଲପୁର ଲୋକ ଓଡ଼ିଆ ବୁଝିପାରୁନ? ନାଇଁ ବୁଝି ପାରବାର ଗୋ, ତମେ ତେଲୁଗୁରେ କଥା ହଉଛ କି ନି? ଆମେ ଓଡ଼ିଆ ଦି କଥା ଶୁନ ବୁଝତୁ, ତମେ ତେଲୁଗୁ ଭାଷା ଦି କଥା ହଉଛ, ହେତାର ଲାଗି ଆମେ ବୁଝି ନି ପାରବାର। इतने तेजस्वी लोग हैं हमारे पास। ଯଦି ତୁଇ ଓଡ଼ିଆ ଭାଷା ବୁଝି ନି ପାରୁଛୁ, ଓଡ଼ିଆ ମୁଭି ଦେଖତୁ କି ନି ତୁଇ? ତୋତେ ରେ ନନି 100% ଫୁକା ଝଡ଼ା ଲାଗବା, ଏଟା ମୁଇଁ 100% ଦଉ। ତାଙ୍କୁ ଟୋଟାଲି ସମ୍ବଲପୁର ଲୋକମାନେ ବୋକା ବୋଲି ଏଇଭଳିଆ ଲୋକଙ୍କୁ ବିଶ୍ୱାସ କରି ଚାଲିଛନ୍ତି। ତୁଇ ଆମକେ ପୋଷିଛୁ କେଁ? କେ କାଜେ ବୋକା ବୋଲୁଛୁ? କି ଆମର ସମ୍ବଲପୁରୀ ଲୋକ ସବ୍ ବୋକା ଏ କେଁ? କି ସମ୍ବଲପୁରୀ ପିକ୍ଚର ଗୋଟେ ବାହାରଲା, ହେଥିର୍ ସତୁରୁ ଆମକେ ବୋକା ବୋଲି ଦେବୁ ତୁ? ପାଗଲ, ଆମର ଦିମାଗ ନି ନା? ନାଇଁ, ତୋର ଏକା ଦିମାଗ ଅଛେ କେଁ? କିଆଲା ଘୁଷୁରି ଚୋରି, ସରି, ଛେଲ୍ ଚୋରେଇ। झूठ बोलो, बार बार झूठ बोलो। ରୋଷ୍ଟ ଭିଡିଓ ତି ଏତ୍କି ଥିଲା। ଫିର୍ ମିଲବା ଆର୍ ଗୋଟେ ନୂଆ ରୋଷ୍ଟ ଭିଡିଓ ତି। ଭିଡିଓ ଭଲ୍ ଲାଗଲା ବେଲେ ଚ୍ୟାନେଲ କେ ସବସ୍କ୍ରାଇବ, ଏକ ଲାଇକ୍ କରିଦେବ और प्यारा सा କମେଣ୍ଟ କରିଦେବ। तब तक के लिए बाय बाय, टाटा।